ଲୋନ୍ ନାଇଁ ସୁଝଲେ ବୋଲି ନେଇଗଲେ ରାସନ କାର୍ଡ। ପୁଅର ଲୋନ୍ ଲାଗି ହିନସ୍ତା ହେଲେ ବୁଢ଼ା ବାପା ମା। ଲୋନ୍ ଟଙ୍କା ସୁଝବାର୍ ନେ ଲେଟ୍ ହେବାନୁ ରାସନ କାର୍ଡ, ଚାଉଲ ଆର୍ ପଙ୍ଖା ଲୁଟି ନେଲେ ଫାଇନାନ୍ସ କର୍ମଚାରୀ। ଏନ୍ତା ଅନମୁନସିଆ ଘଟଣା ଦେଖବାର୍ କେ ମିଲିଛେ ବଲାଙ୍ଗୀର ଜିଲ୍ଲା ପାଟନାଗଡ଼ ଥାନା ବନକା ବିହାର ଗାଁରେ। ଗାଁର ସୁବାସ ବରିହା 50,000 ଟଙ୍କା ମାଇକ୍ରୋ ଫାଇନାନ୍ସରୁ ନେଇଥିଲେ। କିସ୍ତି ଦେବାରେ ଲେଟ୍ ହେବାର ଉତାରୁ କର୍ମଚାରୀ ଆସି ରାସନ କାର୍ଡ, ଚାଉଲ ନେଇ ଯାଇଥିଲେ। ଇ ଘଟଣାନେ ବୁଢ଼ା ବୁଢ଼ୀ ଥାନାନେ ଅଭିଯୋଗ କରିଥିଲେ। ଅଭିଯୋଗ ଉତାରୁ ସାମାନ ଫିରେଇ ଦିଆଯାଇଥିବାର ଜଣାପଡ଼ିଛେ। ପଇସା ଅସୁଲ ନାଁରେ ଲୋକଙ୍କୁ ହଇରାଣ କରାଯାଉଥିବାର ପୁଲିସ ପ୍ରଶାସନ ଉପଯୁକ୍ତ କାର୍ଯ୍ୟାନୁଷ୍ଠାନ ଲାଗି ଦାବି ହେଉଛେ। ସିଆଡ଼େ ଅଫିସରେ ତାଲା ଝୁଲୁଥିବାର ଲାଗି ଫାଇନାନ୍ସ କର୍ମଚାରୀଙ୍କର ପ୍ରତିକ୍ରିୟା ନାଇଁ ମିଲିପାରି। ଇଟା ମୋର୍ ପୁଅ ଆନିଥିଲା ଗୋ ଅନ୍ନପୂର୍ଣ୍ଣା ଗ୍ରୁପରୁ ପଇସା। ଆରୁ ଆସିଲେ ସେମାନେ, ଝିଅ ପିଲା ଆଇଲେ ତିନିଟା, ପୁଅ ପିଲା ଦୁଇଟା। ଆଇଲେ, ମୋର୍ ବହନୀ ଥି ଗୋ, ମୁଇଁ ଥିଲି। ଆଇଲେ ଆର୍ ପଚରାଲେ ଯେ, ଆମର୍ ବାବୁକେ ପଚରାଲେ ଯେ, ମୁଇଁ ନି ଜାନି ଯେ ନି ଜାନି ବୋଇଲି। କେନ୍ ଯାଇଛେ ଯେ କେ ଜାନେ ବୋଇଲି। ହେତ୍କେ ଏଟା ଚଉଲ୍ ଆନିକରି ଆମର୍ ବାବୁ ପକେଇଦେଲା, ତାକର୍ ଠାନେ ବି ହେତ୍କେ ସେ ହେଲେ କେଁ ଲୁକଲା କେଁ, ତ ସେଠାନ୍ କେ ଆଏଲା, ସେଟାକେ ବି ଧମକା ଚମକା ଯେତେ କଲେ ବି ତୁମ୍ ପରିଥିଲା। ନି ତ ଦେଇ ଆରୁ ତୁମ୍ ନି ପରବା ଆନିଛେ ବୋଇଲେ। ଇ ଚଉଲ୍ ଆରୁ ରାସନ କାର୍ଡ ନି ନେଇଥିଲେ, ମୁଇଁ ଆର୍ ଯାଇଥିତି କେଁ? ରାସନ କାର୍ଡ ବି ନେଇଗଲେ? ହଁ। କାଲ୍ ସେ କେନ୍ ମାଇକ୍ରୋ ଫାଇନାନ୍ସ ବାଲେ ଆଇଲେ ଆରୁ ତାର୍ ଘରେ ତାର୍ ସେ ବାବୁ ଲୋନ୍ ଆନିଥିଲା ପରେ କାଣା ସେ ମାସିକିଆ। ସେ ପଇସା ପୁସି ନି ଦେଲା ଯେତେବେଲେ ଏମାନେ ସେ କି ଦଉଛେ କି ନି କାଣା ହେଇଛେ, ସେ ବୁଢ଼ା ବୁଢ଼ୀ ଠାନୁ ମାନେ ସେ ଚଉଲ୍ ଚୁଲା, ପଙ୍ଖା ପୁଙ୍ଖି ଆରୁ ସେ ତାକର୍ କାଣା ଚଉଲ୍ କାର୍ଡ କୁଡ଼ା ବି ସବୁ ବୋହି ନେଇକରି ପଲାଲେ। ତାର୍ ପିଲାକେ ମାଗବାର କଥା, ବୁଢ଼ା ବୁଢ଼ୀ ଠାନୁ ନେବାଟା ବଡ଼ ଘୋର ଅନ୍ୟାୟ ହେଇଯାଉଛି। ଏ ମାଇକ୍ରୋ ଫାଇନାନ୍ସ ବାଲେ ସବୁ ଏନ୍ତା ସବୁ ହଇରାଣ କରୁଛନ୍ ଲୋକକେ।